ଆମର୍ ଝେପଡ଼ି ପାର୍ଟି କେନ୍ତା ପୂଜା କରୁଛନ୍ ଶିବ ମନ୍ଦିର୍, ଆମର୍ ପାହାଡ଼ି ମନ୍ଦିର୍ ନେ। ଦେଖ ଟିକେ, ଚନ୍ଦନ ଟିକା ଲଗଉଛନ୍। Welcome back to my new vlog. ଆଜ୍ ଅଙ୍କିତା ଆଉ ମୁଇଁ ବାହାରିଛୁ ମନ୍ଦିର୍। ତ ମୁଇଁ ତ ରେଡ଼ି ହେଇ ସାରିଦେଲି, ଆଉ ପୂଜା ଲାଗି ବି ସବୁ ସାମାନ ଯୁଗାଡ଼ କରି ସାରି ଦେଇଛୁଁ। ଆଉ ରହେଲା ଅଙ୍କିତା, ଅଙ୍କିତା ରେଡ଼ି ହେଇ ସାରିଲା ପରେ ଆମେ ବାହାରମୁ ଏଖେନ୍ ମନ୍ଦିର୍। ତ ସିଏ ଲିପଷ୍ଟିକ୍ ଲଗଉଛେ, ରେଡ଼ି ହେଇ ନିହା ସାରେ। ଇଆଡ଼େ ଟିକେ ଦେଖା ତୋର ଚେହେରା, କେନ୍ତା ଦିଶୁଛୁ। ହଇରେ ସୁନ୍ଦରୀ ଦିଶଲୁ ପୁରା ମସ୍ତ। ତ ସିଏ ବାହାରି ସାରିଲା ପରେ ବାହାରମୁ। ତ ଏଖେନ୍ ବାହାରଲୁ, ଏଖେନ୍ ଦୁହି ବେନ୍ ଯାଉଛୁଁ। ଏ ମା, ଯାଉଛୁଁ। ହଁ, ଘରୁ ତ ବାହାରି କରି ଆସିଗଲୁ, ଆଉ ଅଧା ବାଟ ହେଇଛୁଁ। କାଏଁ କହିଲେ ଆମର୍ ମନ୍ଦିରଟା ତ ପାଖେ ଅଛେ, ସେଥିର୍ଲାଗି ଚାଲି ଚାଲି ଯାଉଛୁଁ ଦୁହି ବେନ୍ ରେ ଅଙ୍କିତା ସାଙ୍ଗେ। ଆମର୍ ମନ୍ଦିରଟା ଅଛେ ଜଙ୍ଗଲ ଭିତରେ, ତ ଏତ୍କି ପୁରା ଉପର୍ ତକ୍ ଚଘିକ୍ ଲାଗ୍ବା, ହେନୁ ମନ୍ଦିରଟା ପହଞ୍ଚମୁ ଉପର୍, ମାନେ ମନ୍ଦିରକେ ଢୁକମୁ। ଆଉ ରହେଲା ମନ୍ଦିର ତଲେ, ଏଟା ଆମର୍ ଡ୍ୟାମ୍ଟା ଦେଖ, ବହୁତ ବଡ଼ ଡ୍ୟାମ୍ ଅଛେ। ଇନେ ଭୁଜି କରି କାଞ୍ଜେ ବି ଭଲ୍ ଜାଗା ଅଛେ, ତ କେବେ ଟାଇମ୍ ବାହାର କରି କରି ଭୁଜି କରି କାଞ୍ଜେ ପଲେଇ ଆସ୍ବା। ଇଟା ଆମେ ଏଖେନ୍ ଚଘଲୁ, ଆଉ ଏଇଟା ବଜରଙ୍ଗବାଲି ଅଛନ୍, ବଜରଙ୍ଗ ଭଗବାନ। ତ ଆମେ ଏଇଟା ଯାଉଛୁଁ, ଚଘୁଛୁଁ। ଚଘବାକେ ଥକା ଲାଗିଯିବା ରେ। ତ ଚଘେନ୍ ଅଛେ ନା ମନ୍ଦିର ଉପରଟା, ତ ଇଏ ଥକି ଗଲାନ ଅଙ୍କିତା। ଥକା ତ ଯେନ୍ତା ହେଲେ ବି ଲାଗ୍ବା, କାଁଜେ କହିଲେ ଟିକେ ଉପରେ ଅଛେ ମନ୍ଦିରଟା। ଫାଇନାଲି ଉପରକେ ଚଘି ଗଲୁ। ଇନେ ଆମେ ପୂଜା, ଏଇଟା ମନ୍ଦିରଟା ଏଖେନ୍ ପହଞ୍ଚଲୁ, ଏଖେନ୍ ଢୁକମୁ ଭିତରକେ। ତ ଢୁକି ଗଲୁ ମନ୍ଦିର, ଏଖେନ୍ ତଲକେ ଫେନ୍ ଯିବାକେ ଲାଗ୍ବା, ପାନି ଆନି କାଞ୍ଜେ। ଚଲ୍ ଯିମା। ଚଲ୍। ତ କବାଟଟା ଦେଇ ଦେଇଥାଉଁ, କାଏଁ କହିଲେ ମନ୍ଦିର ନେ ତ କେହି ନିନ ଏଖେନ୍, ଲାଗି। ନଲକାନୁ ପାଏନ୍ ବାଲ୍ଟି ନେ ଆନି କରି ପଲେଇ ଆସ୍ନୁ ଅଙ୍କିତା ସାଙ୍ଗେ ଏଖେନ୍। ଯେନ୍ଟା ପୂଜା କରଲି, ଏଖେନ୍ ଫୁଲ୍, ବେଲପତର୍, ପାଏନ୍ ଟିକେ ଘରକେ ନେବି। କାଏଁ କହିଲେ ପୂଜା କରି କରି ମନ୍ଦିରର ପାଏନ୍ ଫୁଲ୍ ନେଲେ, ଘରେ ଝିଟଲେ ତ ଭଲ୍ କହେସନ୍, ସେଥିର୍ଲାଗି ମୁଇଁ ନଉଛେଁ ଏଇଟା ଫୁଲ୍, ବେଲପତର୍ ଆଉ ପାଏନ୍। ଦର୍ଶନ କରି ତ ସାରିଦେଲୁ, ଏଖେନ୍ ଇଟା ଚନ୍ଦନ ମାଖୁଥିଲୁ, ସଭି ମାଖନୁ। କେନ୍ତା ଲାଗ୍ସି, ମନଟା ଶାନ୍ତି ଲାଗ୍ସି। କାଏଁ କହିଲେ ମନ୍ଦିର ଆଇଲେ ଚନ୍ଦନ ସିନ୍ଦୁର ଟିକେ ନି ମାଖଲେ ଆଉ ଭଲ୍ ଲାଗ୍ବା କାଏଁ? ଏଖେନ୍ ପୂଜା କରି ତ ସାରିଦେଲୁ। ତ ପୂଜା କରି ସାରଲା ପରେ ଏଖେନ୍ ଟିକେ ଦୁହି ବେନ୍ ବସିଛୁଁ ନେ, ନେ ରେ। ଇଏ ତ ପୁରା ଗରମ ନେ ଭିଜି ଯାଇଛେ, ଦେଖ। ତ ଏଖେନ୍ ଟିକେ ଆମର୍ ମନ୍ଦିରର ଚାରିଆଡ଼ର ଭିଉ ଟିକେ ଦେଖମା, କେନ୍ତା ଅଛେ। ତ ଇଟା ଆମର୍ ମନ୍ଦିରଟା ବନୁଛେ, ପୁରା ତ କମ୍ପ୍ଲିଟ୍ ନି ହେ, ଆଉ କିଛି ଦିନ ଲାଗ୍ବା ବନି କାଞ୍ଜେ। ତ ବନଲା ପରେ ଭଲ୍ ଲାଗ୍ବା, ସୁନ୍ଦର ଲାଗ୍ବା। ତାରପରେ ସେନୁ ପୂଜା କରାହେବା। ଆଉ ମନ୍ଦିରର ଚାରିଆଡ଼େ ଟିକେ ବୁଲିଦଉଁ, କାଏଁ କହିଲେ ବୁଲଲେ ଶାନ୍ତି ଲାଗ୍ସି, ଭଲ୍ ଲାଗ୍ସି। ଗୁଟେ ପବିତ୍ର ଜାଗାକେ ଆସ୍ବ ତ ବୁଲବାର୍ କଥା ନା। ତ ଅଙ୍କିତା ଆଉ ମୁଇଁ ଇନେ ଠିଆ ହେଇଛୁଁ, ଆଉ ଆମେ ତ ତଲେ ଠିଆ ହେଇଛୁଁ ମନ୍ଦିରର ସାମ୍ନାନେ। ତ ମନ୍ଦିରଟା ପଥ୍ ଦି ଅଛେ, ଆଉ ଏଖେନ୍ ଚଘମା ମନ୍ଦିର ଉପରକେ। ଆଉ ଉପରୁ ଦେଖମା ଯେ ତଲର୍ ଭିଉଟା କେନ୍ତା ଦିଉଛେ। ତ ଯିମା। ଟଙ୍ଗନେ ଚଘି ଦଉଛୁ ତୁଇ ଯେ। ତ ପୁରା ନିହା ବନେ, ତ ଆମେ କିନ୍ଦ୍ରି କିନ୍ଦ୍ରି କରି ଚଘୁଛୁ ଇଟା। ଫେନ୍ କିନ୍ଦ୍ରି ଲାଗୁଛେ ଇନ, ଫେନ୍ କିନ୍ଦ୍ରି କରି ଚଘମୁ ପୁରା ଉପରକେ। ପୁରା ଉପର ବି ନି ହୁଏ, ଆଉ ଥରେ କିନ୍ଦ୍ରିଲେ ଯେ ଉପରକେ ପହଞ୍ଚି। ତ ମନ୍ଦିର କାମ ଚଲୁଛେ, ପୁରା କମ୍ପ୍ଲିଟ୍ ନି ହୁଏ, ସେଥିର୍ ଲାଗି ଦେଖି ପାରୁଥିବ ଇଟା ଟାଙ୍ଗର, ଇଟା, ସିମେଣ୍ଟ, ପଥର ସବୁ କିଛି ପଡ଼ିଛେ। ତ ମନ୍ଦିରଟା କମ୍ପ୍ଲିଟ୍ ହେଲା ପରେ ପୁରା ମସ୍ତ ଲାଗ୍ବା, ସୁନ୍ଦର ବି ଦିଶବା, ଆଉ ସବୁ ଇଟା ସଫା ସୁତର ହେଇଯିବା କହ, ଚାଲି କାହିଁ ବି ଠିକ୍ ଲାଗ୍ବା। ଫାଇନାଲି ଆମେ ମନ୍ଦିର ଉପରକେ ପହଞ୍ଚି ଗଲୁ, ଆଉ ଏଖେନ୍ ଦେଖମା ତଲର୍ ଭିଉ କେନ୍ତା ଦିଉଛେ। ଓଃ, ଉପରକେ ଚଢ଼ବାର୍ କେ ଥକି ଗଲୁ ରେ ବୁଆ। ତୁଇ ଥକଲୁ କି ନି ଥକି ରେ? ଥକି ଗଲି ରେ। ତ ଦୁଇ ବହେନ୍ ପୁରା ଥକି ଗଲୁ, ଅଙ୍କିତା ଆଉ ମୁଇଁ। ଆଉ ମନ୍ଦିର ତ ପୁରା କମ୍ପ୍ଲିଟ୍ ନାଇଁ ହୁଏ, ଅଧା ଅଧି ବନିଛେ। ତ ବନି କାଞ୍ଜି ଆଉ କିଛି ଦିନ ଲାଗ୍ବା, ତ ବନଲା ପରେ ଭଲ୍ ଲାଗ୍ବା, ସୁନ୍ଦର ଲାଗ୍ବା। ତ ଏଖେନ୍ ତଲର୍ ଭିଉ ଟିକେ ଦେଖମା, କେନ୍ତା ଦିଉଛେ ଉପରୁ। ତ ମନ୍ଦିରର ସାଇଡ୍ ଆଡ଼େ ଦେଖ, କେତେ ବଢ଼ିଆ ଜାଗା ଅଛେ, ଡ୍ୟାମ୍ଟା ବି ଅଛେ, କେତେ ସୁନ୍ଦର ଲାଗୁଛେ। ବହୁତ ବଡ଼ ଡ୍ୟାମ୍ ଅଛେ ଏନେ। ତ ତଲ୍ ଦି ଦେଖ, କାମ ଚାଲିଛେ, ଇଟା କାମ କମ୍ପ୍ଲିଟ୍ ହେଲା ପରେ ବହୁତ ସୁନ୍ଦର ଲାଗ୍ବା, ଦିଶବା। ଚାରିଆଡ଼େ, ମନ୍ଦିରର ଚାରିଆଡ଼େ ଦେଖ, କେତେ ବଢ଼ିଆ ଦିଶୁଛେ, ଗଛ ଲତା ଶାଗୁଆ ପୁରା ସବୁଜ କଲର। ମନ୍ଦିର ପୂଜା କରି ସାରିଦେନୁ, ବୁଲି ବୁଲା ବି ମନ୍ଦିରର ଚାରିଆଡ଼େ ସାରିଦେନୁ। ନେ ଅଙ୍କି? ହଁ। ତ ତୋକେ ଭଲ୍ ଲାଗଲା? ପୁରା ବହୁତ ବଢ଼ିଆ ଲାଗଲା। କେତେ ଦିନ ଟାଇମ୍ ଟିକେ ବାହାର କରି କରି ମନ୍ଦିର ଆଇଲୁ, ଟିକେ ବୁଲନୁ ଚାଲନୁ। ତ ଏନ୍ତା ବୁଲଲେ ଚାଲଲେ ଭଲ୍ ଲାଗ୍ସି ନା। ତ ଯଦି ଭଲ୍ ଲାଗଲା ମୋର୍ ଭିଡ଼ିଓ, ଲାଇକ୍ ସେୟାର କରିଦେବେ, ଆଉ ମୋର୍ ଚ୍ୟାନେଲ୍ ନୂଆ କରି ଅଛନ୍ ତ ସବସ୍କ୍ରାଇବ୍ କରିଦେବେ, ଯେନ୍ଟା କି ମୋର୍ ସବୁ ଭିଡ଼ିଓ ଆପଣମାନେ ନିକେ ପହଲା କରି ପହଞ୍ଚବା। ତ ମୋର୍ ଭିଡ଼ିଓ ଏତ୍କି ନେ ଏଣ୍ଡ କରୁଛେଁ। ଜୟ ଜଗନ୍ନାଥ।